ବିହାଘରରେ ଏନ୍ତା ଛୁଆମାନେ ଗନ୍ସେ ବୋଲିକରି ତ ମୁଇଁ ଭାବି ବି ନି ଥେଇ। Hello guys, welcome to my mini vlog. ତ ଆମେ ଆସିଛୁ ଆମର୍ ଗାଁକେ ବିହାଘର। ପହେଲା ତ ଆମର୍ ଘରକେ ଯାଏସୁଁ, ତାପରେ ଇଟା ଟୁକେଲ୍ ମାନେ ଯୁଉଥିସନ୍ ବେଲେ ଟୁକେଲ୍ ମାନକର୍ ସାଙ୍ଗେ ଭାଗି ଯାଏସୁଁ ଘରକେ। ବିହାଘର ନ ନାସ୍ତା ନୁସ୍ତି ଖେସୁଁ ଆଉ ମୋଡ଼ ଡେହଲି ଆନି ଦେଇଥିସନ୍ ବେଲେ ଇଟା ଭାଗି ଯାଏସୁଁ ମୋଡ଼ ଡେହଲି ଆନବାର୍ ଲାଗି। ଆର୍ ଗୌର୍ ମାନକର୍ ମୋଡ଼ ଡେହଲି ଆନବାରଟା ଦେଖି ପକ ଟିକେ କେନ୍ତା କରସନ୍ ଯେ, ତା ମୋଡ଼ ଡେହଲିକେ ରଖିଦେସନ୍ ଆରୁ ପୂଜା ପୂଜି କରସନ୍ ଆରୁ ଗନ୍ସି ପକାସନ୍। ମିଠା ଆନିକରି ଆସିଥିଲେ ବେଲେ ଇଟା ତାକର୍ ଭେନେଇ ମାନକେ ଖୁଏଇ ପକାଲେ ମିଠା ଗୁଟେ ଗୁଟେ। ତାପରେ ଇଆଡ଼େ ଗନ୍ସି ଗୁନ୍ସା ସାରିଲେ କି ଇଆଡ଼େ ହଲ୍ଦି ମଖାବାଟା ଷ୍ଟାର୍ଟ ହେଇଗଲା। ତାପରେ ଇଆଡ଼େ ମୋର୍ ଝିଅ ଗୁଟେ ଯେନ୍ତା ନଚା ନାଚୁଥିଲେ ଯେ ନି କହନ, ଡ୍ୟାନ୍ସର ଗୁଟେ ବି ଫେଲ୍ ମାରିଯିବା। ତାପରେ ଇଆଡ଼େ ନଚା ଡେଗା କରତେ କରତେ ଭାଗି ଆସୁଁ ଘରକେ। ଘରକେ ଆସଲା ବେଲେ ଅଧା ବାଟେ ଇଟା ଦୁହି ଭେଇ ଯେନ୍ତା ନାଚୁଥିଲେ ଯେ ନି କହନ। ମାନକର ଗନ୍ସିବାର ଦେଖିକରି ଆମର୍ ବଡ଼ ଛୁଆ ବି ରହି ନି ପାରଲା ଆରୁ ଯାଇକରି ଗନ୍ସି ପକାଲା। ତାପରେ ଇଆଡ଼େ ଦି ବହନୀ କେନ୍ତା ହଲ୍ଦି ମାଖୁଛନ୍ ଦେଖୁଛ କେଁ। ତାପରେ ଇଆଡ଼େ ବୁହାସନକେ ବି ଧରିକରି ନଚେଇ ପକାଲେ। ଏ ଭିଡିଓରେ ତ ସବୁ ଦେଖି ନି ହୁଏ, ଭିଡିଓ ଲମ୍ ହେଇଯିବା। ତ ପାର୍ଟ 2ରେ ଦେଖବ। ଭିଡିଓଟା ଯଦି ବି ଭଲ ଲାଗଲା ବେଲେ ଲାଇକ୍ ଆରୁ ଫଲୋ କରବ। Bye bye friends.